ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ଆଜି ଭଲ୍ ନାଇଁ ନା, କାଏଁ କି ମୋର୍ ମା ଘରେ ଆଜି ମୁଇଁ ଯାଉଛେଁ। ବସ୍ କାଲି ଆସିଥିଲୁ ବୋଲ ତ 12 ବଜାରେ ପହଞ୍ଚିଥିଲୁ, 12, 12:30 ଆଡ଼େ। ତାପରେ ଆଜି ଆମେ ଯାଉଛୁ ନା, ମଙ୍ଗଳବାର ଦିନ ଆମେ 12 ବଜାରେ ଆସିଲୁ, 12, 12:30ରେ। ଆଉ ବୁଧବାର ଦିନ ଏବେ 10:30 ହେଲା ନା, ତ ଏବେ ଆମେ ଯିମୁ ନା ବୋଲ ତ। ସକାଳୁ ମାନେ ବରା ଚଣା ତରକାରୀ କରାହେଇଥିଲା, ସବୁ ଖାନା ପିନା ହେଲା, ଟିଫିନ ଖାଇ ସାରଲୁ। ତାପରେ ମୋର୍ ମା ରୋଷେଇ କରିଥିଲେ ନା, ଦେଖ ଭାତ ରାନ୍ଧିଥିଲେ ନା, ତାରପରେ ଏଇଟା ଡାଲି ବି ରନ୍ଧା ହେଇଥିଲା, ଖା ହଉଛେ ଦେଖ। ତାରପରେ ମୁଇଁ ଏବେ ଯିମି ନା, ସବୁ ଲକ୍ ଫକ୍ କରିଦେବି। ମୋର୍ ମା ଅଫିସ ଗଲେ ନା ବୋଲ ତ, ଆଉ କିଛି ନାଇଁ ନା, ତ ଏ ଭିତରେ ପାସରି ଦେଖ, ମୋର୍ ଚାର୍ଜର ନେଲ କାଏଁ? ତ ଲକ୍ କରିଦେସି ମୁଇଁ, ଯେହେତୁ ମୋର୍ ମା ଏଇନା ଅଫିସ ଅଛନ୍। ତ ଏବେ 10:30 ହେଲା ନାଇଁ, ତ ସେଥିଲାଗି ବରବର ନାଇଁ 10 ବଜାରେ ପଲାଲେ ବୋଲ ତ। ତ ଆମେ ଯେହେତୁ ଟିଫିନ ଖାଇଲୁ, ମୁଇଁ ଖାଇଲି ବୋଲ ତ, ମୋର୍ ମା ଟିଫିନ ଖାଇଲେ, ସବୁ ବାବୁ ବି ଟିଫିନ ଖାଇଲେ। ତାପରେ ଭାତ ଟିକେ ଖାଇଲେ, ପତ୍ରକୋବି ତରକାରୀ ରାନ୍ଧି କରି ବୋଲେ ରନ୍ଧା ହେଲା। ତାପରେ ମୁଇଁ କାଣା କଲି ନା, କାଁ ବାସନ ପକେଇ ଦେଇ କରି ଯିମି, ମୋର୍ ମା ଫିର୍ ଟେନସନ୍ ହେବା ବୋଲେ ସବୁ ବାସନ ମାଜି ଦେଇଛନ୍। ଦେଖ ସବୁ ଇନେ ବାସନ ମୋର୍ ମା କେତେ ବାହାର କରିଛନ୍। ଦେଖ ଇନେ ଭର୍ତ୍ତି, ତାପରେ ଇନେ ହ୍ୟାଙ୍ଗିଂ କରାହେଇଛେ ସବୁ ଚଟୁ ଚାମଚ, ଫେର୍ ତଲେ ଦେଖ, ଇ ତଲେ କେତେ ସାରା ବାସନ। ତ ବହୁତ ସାରା ବାସନ ହେଇଥିଲା, ଟିଫିନ ଖାଇଲାଟା ସବୁ ମୁଇଁ ମାଜି ମୁଜା କରି ରଖିଦେଇଛେଁ, ପୁରା ରେଡି କରି କରି ରଖିଛେଁ। କାଉଣ୍ଟର ଦେଖ ପୁରା ସଫା ସୁତର କରି କରି ରଖିଦେଇକରି ବେସିନ୍ ଦେଖ ସବୁ ସଫା କରିଦେଇଛେଁ, ବିଲକୁଲ କିଛି ବି ବାସନ ନାଇଁ ନା। ତ ମୁଇଁ ମିସ୍ କରୁଛେଁ ଆମ ଘରକେ, ମତେ ବହୁତ ମିସ୍ ଲାଗୁଛେ। ବସ୍ କିଛି ଟାଇମ୍ ଲାଗି ଆସଲି, ଚାଲଲି ପ୍ରଭୁ। ଦେଖ ତ ଚାଲ ଠାକୁରଙ୍କୁ ପ୍ରଣାମ କରି କରି ଯିମା, ସବୁବେଲେ ତ ଯାଏସୁଁ ଠାକୁରଙ୍କୁ ପ୍ରଣାମ କରି କରି। ହଁ, ଟିକେ ରହ, ପୂଜା ପାଖେ ଅଛେ, ଯେନ୍ ବି ଗଲେ ଆଇଲେ। ତ ଚାଲ, ଦେଖଲ ତ ମୋର୍ ସାଇ ବାବାଙ୍କୁ। ତ ଚାଲ ଯିମା କି ପ୍ରଭୁ ମୋର୍ ମାକେ ବଢ଼ିଆ ସେ ରଖିଥିବେ, ମୁଇଁ ଆଉ ଥରେ ଆସଲା ଯାଏ। ତ ତାଲା ତ ଦେସି, ଇ ରୁମ୍ ଦିଆ ହେଇଛେ କି ନି? କେନ୍ ରୁମ୍ ବି ନାଇଁ ଦେବା, ଗୁଟେ ଯାକ ରୁମ୍। ଚାବି କାଁ କଲା ମା? ତ ଚାଲ ଏବେ ଲକ୍ ଫକ୍ କରି କରି ଯିମା, ଆଉ କାଣା କହବ, ଦୁଃଖ ଲାଗୁଥିସି ଆସଲା ବେଲେ, ଫିର୍ ଲକ୍ କରି କରି ଆସଲା ବେଲେ, ମାନେ ଆସଲା ବେଲକେ ନାଇଁ ସେକା ମୁଇଁ ଯଦି ଆସୁଥିବି, ମୋର୍ ମା ଘରେ ଥିଲେ ମତେ ଭଲ୍ ଲାଗ୍ସି। ବାକି କାଁ କରବ, ମୋର୍ ମା ଯେହେତୁ ଜବ୍ କରସନ୍ ତ ସେ କଥାଟା ସମ୍ଭବ ନୁହେଁ। ଆଉ ସକାଳୁ ଯଦି ଆସିଥିବେ ବେଲେ ମୋର୍ ମା ଥିତେ ବୋଲେ ତ, ବାକି ଅଫିସରେ ଚାବି ଦେଇକରି ଆମେ ଭେଟିକିନା ଆସ୍ମୁ ବୋଲେ ତ। ବାକି ନା ମା ଘରର ଜିନିଷ୍ କି ମା ଘର ଘର୍ ହଉ, ପୁରା ନିଜର୍ ଲାଗ୍ସି କହ କି ନି, ଶାଶୁ ଘରର ଜିନିଷ୍ କି ଶାଶୁ ଘରର ଘର୍ ପୁରା ପରର ଏନ୍ତା ଲାଗ୍ସି। ବାକି ମା ଘରେ କେତେ ଦିନ ରହିଯିବ ବେଲେ ମୋର୍ ଘର୍ କେନ୍ତା ହେଲା, ମୋର୍ ଜିନିଷ୍ ପତର୍ କେନ୍ତା ହେଲା ବୋଲିକରି ସବୁବେଳେ ୟାଦ୍ ଆସ୍ସି, ସତ୍ କହ କି ନି? ଆଉ ଇ ଘର୍ ହଉଛେ ମୋର୍ ସ୍ୱପ୍ନର ଘର୍ ବୋଲବାକେ ଚଲେ। ଆମେ ଯେତେବେଳେ ଭଡ଼ାରେ ଥିଲୁ ତ ମୁଇଁ ଚାହୁଁଥିଲି ଯେ ମୋର୍ ଗୁଟେ ସ୍ୱପ୍ନ ଥିଲା ଯେ ଆମର୍ ଘର୍ ଯେବେ ହେବା ନା, ଆଉ ସେବେ ଏକା ଆମର୍ ନୂଆ ଘରେ ମୋର୍ ବାହାଘର ହେବା ବୋଲିକରି, ଇଟା ଗୁଟେ ସତ୍ କଥା କହେବାକେ ଗଲେ ମୋର୍ ସ୍ୱପ୍ନ ଥିଲା। ଆଉ ଭଗବାନ ସେଟା ହିଁ କଲେ ଯେନ୍ଟା ମୋର୍ ସ୍ୱପ୍ନ ଥିଲା। ପହଲା ଆମେ ଘର୍ ବନାନୁ, ଆଉ ଘର୍ ବନେଇକରି ଫେବୃଆରୀ ମାସରେ ଆମେ ଘର୍ ପ୍ରତିଷ୍ଠା କଲୁ। ମାର୍ଚ୍ଚ ନାଇଁ, ଏପ୍ରିଲ ନାଇଁ, ମେ ମାସରେ ମୋର୍ ବାହାଘର ହେଇଗଲା। ଆମ ଘରେ ମାତ୍ର ମୁଇଁ 2 ମାସ ହିଁ ରହିଛେଁ। ଆଉ 2 ମାସ ବେଲେ ମାସେ ତକ୍ ତ ଭଡ଼ା ଘରେ ଥିଲୁ, ତା ବୋଲେ ତ ସାମାନ ପତ୍ର ସବୁ ଆନିକରି ଫେର୍ ସତ୍ କହେବାକେ ଗଲେ ମାସେ ଏନ୍ତା ରହିଛେଁ ମୋର୍ ନୂଆ ଘରେ। ବାକି ଏବେ ତ ବାହା ହେଲା ପରେ ଯାଉଛେଁ ନା, କହି ତ ପାରୁଛେଁ ନା ମୋର୍ ଘର୍ ଗୁଟେ ଅଛେ ବୋଲିକରି। ତ ସେନ୍ତା ତ ମତେ ବହୁତ ବହୁତ ଖୁସି ଲାଗ୍ସି, ଆଉ ମୋର୍ ସ୍ୱପ୍ନ ପୁରା ହେଲା ବୋଲିକରି। ତ ଚାଲ ଯିମା, ଟାଟା ମା ଘର୍। ଚାଲିଲେ ଆମର ସାହୁ, ଦେଖ ତ। ଚାଲ। ଟାଟା। ଟାଟା। ତ ଦେଖଲେ ଫ୍ରେଣ୍ଡସ୍ ମାନେ, ମା ମାନକର୍ କେତେ ଚିନ୍ତା ଥିସି, ସବୁ ମା ସେନ୍ତା ଥିସନ୍ ନା, ନିଜର୍ ଛୁଆ ମାନକର୍ ଚିନ୍ତାରେ ସବୁବେଳେ ଥିସନ୍। ମୋର୍ ମା ବି ହେନ୍ତା, ମୋର୍ ଚିନ୍ତାରେ ସବୁବେଳେ ଥିସନ୍। ଦେଖ ନା, ମୁଇଁ ବାଇକ୍‌ରେ ବସିଛେଁ, ମୋର୍ ମା ମୋର୍ ଶାଢ଼ୀକେ ଦେଖୁଛନ୍, ମୋର୍ ବାଲ୍‌କେ ଦେଖୁଛନ୍, ଇଆଡ଼େ ଆଗକେ ପକେଇଥା, ଯେହେତୁ ମୋର୍ ବାଲ୍ ଟିକେ ଲଙ୍ଗ୍ କିନି, ତ ସେଥିଲାଗି କେତେବେଳେ ଇଆଡ଼େ କାଣା ହେବା ବୋଲିକରି ଶାଢ଼ୀକେ ଆଗକେ ପକେଇଥା, ଏଇ ସବୁ କଥା ମୋର୍ ମା ସବୁବେଳେ ଚିନ୍ତା କରସନ୍, ସବୁବେଳେ କହେସନ୍। ତ ସେଥିଲାଗି ନା ମୁଇଁ ସମସ୍ତଙ୍କୁ ଛାଡ଼ି ପାରବି, ବାକି ମୋର୍ ମାକେ କେବେ ବି ଛାଡ଼ି ନାଇଁ ପାରେ। ଆଉ ମାର ଫିଲିଙ୍ଗସ୍ କାଣା ଜଣେ ମା ହିଁ ଜାଣି ପାରସି, ସେ ସୌଭାଗ୍ୟ ତ ଆମକୁ ନାଇଁ ମିଲବାରଟା। କେବେ ମା ହେବାର ସୌଭାଗ୍ୟ ମିଲଲେ ଆମେ ବି ଜାନମୁ ଯେ ମାର ମାନେ ଆକ୍ଚୁଆଲି ମତଲବଟା କାଣା, ଅର୍ଥଟା କାଣା, ମା ହେଲେ କେତେ ଖୁସି ଲାଗ୍ସି ଆଉ କେତେ ଦୁଃଖ ଲାଗ୍ସି ନିଜର ଛୁଆ ପାଖରୁ କେନ୍ ଆଡ଼େ ପଲାଲେ ବୋଲ ତ। ସେନ୍ତା ମୋର୍ ମା ବି ବହୁତ ଦୁଃଖ ନେ ଥିସନ୍ ଯେବେ ମୁଇଁ ଆସ୍ସି। ତ ମତେ ନା କିଛି ଦିନ ରହିକରି ଆସ୍ବ ବେଲେ ବେଶୀ ଦୁଃଖ ନାଇଁ ଲାଗେ, ବାକି ସାଙ୍ଗେ ସାଙ୍ଗେ ପଲେଇ ଆସ୍ବ ବେଲେ କେ ଜାନେ କେନ୍ତା ଯେ ବହୁତ ବହୁତ ଦୁଃଖ ଲାଗ୍ସି। ତ ଯେହେତୁ ଆମେ ମା'ର ମତଲବ କାଣା ନାଇଁ ଜାନବାର୍ ତା, କିନ୍ତୁ ସେଥିର୍ଲାଗି ବେଲେ ମା'କେ ଛାଡ଼ି ନାଇଁ ପାରବାର୍। ଯେତେ ମାନେ ବାହାଘର 2 ବର୍ଷ ହେଇଗଲାନ ସିନା, ମୁଇଁ ଯେବେ ବି ଆସୁଛେ ନା, କେବେ ବି ବିନା କାନ୍ଦି କରି ନାଇଁ ଆସେ। ମତେ ବହୁତ ବହୁତ କାନ୍ଦି ଲାଗ୍ସି। ଆଉ ସମସ୍ତେ କହୁଥିବେ କି ମାନେ ଏ 2 ବର୍ଷ ହେଲା ଫେର୍ କାନ୍ଦୁଛେ ବୋଲିକରି, ବାକି କେନ୍ତା ଯେ କେ ଜାନେ, ବୋଧେ ଆମେ କିଛି ବନ୍ଧନରେ ବାନ୍ଧି ନାଇଁ ହେବାର୍ଟା ବୋଲିକରି ମତେ ସତରେ ମା'କେ ଛାଡ଼ି ନାଇଁ ହେବାର୍। ମୁଇଁ ଆଉ କାଣା କହେବି? ମା'କେ ତ କେବେ ବି ଛାଡ଼ି ନାଇଁ ହୁଏ। ମା ଭଳିଆ ଜିନିଷ ଆଉ ମିଲସି କେ କହ ତ? ସବୁ ଦୁନିଆରେ ଘିନଲେ ମିଲବା ସବୁ, ଯେତେ ତମେ କରୋଡ଼ପତି ହେଇଥାଅ, ଯେତେ ତମେ ଅରବପତି ବି ହେଇଥାଅ, ଦୁନିଆରେ ସବୁ କିନଲେ ମିଲବା ଟଙ୍କା ଦେଲେ, ହେଲେ ମା କେବେ ବି ନାଇଁ ମିଳେ। ଏଇଟା ତ ଆପଣମାନେ ଜାନିଛନ୍। ଆଉ ଚାଲ, ଭିଡିଓ ଆଗକେ ଆଗକେ ଦେଖ। କାନ୍ଦି କାନ୍ଦି ଆସି ମତେ ଦିନେ ଏଛେନ ରହିକିନା ଆସବ ବୋଲେ ନା ବହୁତ କାନ୍ଦି ଲାଗ୍ସି। ତ ମୁଇଁ ଭାବି ହିଁ ନି ଥି ଯେ ଆମେ ଏତେ କଷ୍ଟରେ ଘରେ ଆସିକରି ପହଞ୍ଚିମୁ ବୋଲିକରି। ଫାଇନାଲି ଆସିକରି ପହଞ୍ଚିଥିଲୁ, ବାକି କେତେ କଷ୍ଟରେ ପହଞ୍ଚିଛୁ ସେଟା ଆପଣମାନେ ଭିଡିଓରେ ଦେଖବେ, ସବୁ କିଛି ଅଛେ। ଆଉ ଏନ୍ତା କଷ୍ଟ ଭଗବାନ ଆଉ ମତେ କେବେ ବି ନାଇଁ ଦଉ। କାଣା କହେବି ଆପଣମାନଙ୍କୁ, ବର୍ଷା ହିଁ ବର୍ଷା ସବୁଆଡ଼େ ହେଇଥିଲା। ଦେଖି ପାରୁଥିବ ନା ଖେତ ମାନେ କେନ୍ତା ବର୍ଷା ପାଣିରେ ଭରିଛେ। ଆଉ ଆସଲା ଯାଏଁ ମୋର୍ ଆଖିରୁ ପାଣି ହିଁ ବାହାରୁଥିଲା। ବାକି କାଁ କରବ, ପରେ ଟେନସନରେ ମୁଇଁ ସବୁ କିଛି ଭୁଲିଗଲି। ଆଗକେ ଆଗକେ ଭିଡିଓ ଦେଖନ୍, କାଣା ସବୁ ଆମର୍ ସାଙ୍ଗେ ହେଇଥିଲା। ବିନା ସ୍କିପ୍ କରି ଭିଡିଓ ଦେଖନ୍। ଭିଡିଓ ଭଲ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ ଗୁଟେ କରିଦେବେ। କାଦ ହେଇଛେ, ସେମାନେ ଆଉଛନ୍ ଯେ। ନେଇଯା ଗାଡ଼ି। ଏ ବା, ଆର୍ କେନ୍ତି କରି ଯିମୁ କେଁ? ଘର୍ ପାଖେ ଆସିକରି କଥା। ଆର୍ କେନ୍ତି କରି? ତ ଏଇଟା ଘର୍ ପହଞ୍ଚିବା ଲାଗି 5 କିଲୋମିଟର ଥିଲା, ଆଉ ବାକି ଆମେ ଫିର୍ ସେ ପୁଲିଆ ଭାଙ୍ଗିଥିଲା ସେ ଡୁଲ୍ ପାଖେ ବୁଲି କରି, ଫିର୍ ସେ ଆମେ ବୁଲି କରି, ଫିର୍ 10 କିଲୋମିଟର ବୁଲି କରି, ଫିର୍ ଡୁମେରମୁଡ଼ା ଆଡ଼ିକେ ଆମେ ଏଇଟା ଆସଲୁ। ଆମର ଟିକେ ବର୍ଷା ଲାଗି ସେ ରାସ୍ତା ନାଇଁ ଆସିଲେ ହେବାର ନାଇଁ ତ, ସେଥିଲାଗି ଇ ରାସ୍ତା ନାଇଁ ଆସିଲେ। ତ ଚାଲ, ଯିମା ଏବେ। ଏଠି ଦେଖ, ଛେଲି ପଲ ପଲ, ଗାଇ ପଲ ପଲ, କେତେ ଏଇଟା ହଉଛି ଗାଁର ନେଚର। ମାନେ ଗାଁକେ ଆସିବ ବୋଲେ ଏଇ ସବୁ ଜିନିଷ ଦେଖବାକେ ମିଲସି, ଆଉ ଟାଉନରେ ଏ ସବୁ ନାଇଁ ମିଲେ। ଆମର ଟାଉନରେ ତ ଖାଲି ଗାଡ଼ି ମଟର ମିଲସି, ଦୋକାନ ବଜାର ମିଲସି, କିଛି ନାଇଁ ମିଲେ। ହାଁ? କିଛି ବାଟରେ ବର୍ଷା, ଏଇଟା କାଲି ରାତିରେ ପୁରା ଘୋର ବର୍ଷା। ଇ ବାବାରେ, ଇଆଡ଼େ ରାସ୍ତା ମହା। ଏଇଟା ଦେଖ, ପୁରା ବନ୍ଦ, ଏନ୍ତା ପୁରା ପୁରି ହେଇଛି। ଧୀରେ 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 ବାହାରେ ଜୋର ଆସଲା, ଜୋର, ଜୋର, ଜୋର। ଦେଖ। ଜୋର। ୱାଓ, ଏତେ ଜାଗା ମତେ ରିଲ୍ସ ଗୋଟେ ବନାଲେ ଭଲ ଲାଗତା। ଆଜ ତ ରିଲ୍ସ ଗୋଟେ ବନେଇ। ହେଁ? କେନ୍ତା ଆମର ସବସ୍କ୍ରାଇବର ମାନେ ଦାଏ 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 ବୋଲତେ। ଘରେ ଘରେ ମତେ ଭଲ ନାଇଁ ଲାଗେ। କଣ କରେ ବଲସ? ପାଖେ ଟିକେ ଆସଲେ 2 କିଲୋମିଟର, 1 କିଲୋମିଟର ଆସଲେ ଆମକେ ମିଲୁଛେ ଲୋକେସନ। ବର୍ଷା ହେଲା ବେଲକେ ଛୁଟେଇ ଯାଉଛନ୍, ନାଇଁ ଯା ଛୁଟେଇ ରଖ। ପକେଇ ପୁକା ଦେଲେ ମୁଇଁ ଛାଡ଼େନି ନା। ହେଇଗଲା ଲୋ ବର୍ଷା। ବର୍ଷା ହେଇଗଲା, ଭୁରି ଭୁରି ପକଉଛି। ବାକି ନା ମତେ ଏବେ ରାନ୍ଧବାର୍ ନାଇଁ ନା। ସାହୁ ବାବୁ ତ ଖାଇକରି ଆସିଛନ୍, ଆଉ ମୁଇଁ ଏକା ନା ଟିଫିନ ବସ୍ ଖାଇକରି ଆସିଛେ। ମୋର୍ ଲାଗି ଖୁସ୍ତେ ଖୁସ୍ତେ ସବୁ ଆସିଛି। ମାନେ ମାଛ ମାଛ ଶ୍ରାବଣ ମାସ ରାସ୍ତାରେ ବଢ଼ିଆ ବଢ଼ିଆ ଜିନିଷ ସବୁ ଦେଖିକରି ଆସବାକେ ମିଲସି। ଯଦି ବାଇକ୍ ନା ଆସବ ବୋଲେ, ବାକି ଫୋର୍ ହ୍ୱିଲର ନା ଆସବ ବୋଲେ କିଛି ଦେଖବାକେ ନାଇଁ ମିଲେ। ଜାନ୍ ରିଲ୍ସ ଗୋଟେ ବନାବେ ନା ବନାବେ? ବର୍ଷା ହଉଛି, ଆସମା ଏଥର ଗୋଟେ ବନାଇ। ତ ଦେଖ ଫ୍ରେଣ୍ଡସ୍ ମାନେ, ଆମର ଗାଁ ପାଖେ ଆସିଗଲୁ ନା ଏବେ ଆମେ। ଡଗି ଆରୁ ତା ଛୁଆ, କୁକୁର ଛୁଆ। ଇଟା ଆଉ ଗୋଟେ ଜୋର ଆସଲା। ଇଟା ହଉଛି ଆମର ଗାଁ ଜୋର। ଅନ୍ଧାର କି ଅନ୍ଧାର କରୁଛେ ଦେଖ। ତ ମୁଇଁ ନା କେବେ ବି ଭାବି ନାଇଁ ଥି ଯେ ଦୁଇଥର ଆମେ ବୁଲି ବୁଲା କରି ସେ ଘରକେ ଏକା ଆସୁଛୁଁ। ବାକି ଏବେ ଆଉ ଗୋଟେ ପରିସ୍ଥିତି ଆମର ସାମ୍ନାକେ ଫିର୍ ଆସିଯିବା ବୋଲିକି ମୁଇଁ କେବେ ବି ନାଇଁ ଭାବିଥି, ଏତେ କଷ୍ଟରେ ଆମକୁ ଘରକେ ଯିବାକେ ପଡ଼ବା ବୋଲିକରି। ଆଉ ଏବେ ଦେଖ ନା କାଣା ହେଇଛେ ଆମର ସାଙ୍ଗେ, ବହୁତ ବହୁତ ଡେଞ୍ଜର କାମଟେ ମୁଇଁ କଲି। ଆଉ କେବେ ବି ସେ ଏନ୍ତା କାମ କେହି ବି ନାଇଁ କରବେ। ଆଉ ଦୁର୍ଭାଗ୍ୟବଶତଃ କି ସୌଭାଗ୍ୟବଶତଃ କହି ନାଇଁ ପାରେ, ବାକି ସେ ଭିଡିଓଟା ତ ମୁଇଁ କରି ନାଇଁ ପାରି, ବାକି ଫୋନକେ ରେକର୍ଡିଂ ବୋଲେ ଭିଡିଓ ରେକର୍ଡିଂ ହିଁ ହଉଥିଲା। ଆଉ ମୁଇଁ ସେ ଫୋନଟାକେ ପର୍ସରେ ଭରି ଦେଇଛେ, ମୋର୍ ମୋର୍ ମନେ ଏକା ନାଇଥି, ଯେନ୍ଟା କି ଆପଣମାନେ ଆଗକେ ଆଗକେ ଦେଖବେ। ଜଷ୍ଟ ଟିକେ ଟିକେ କ୍ଲିପ୍ ଦେଇଛେଁ ବୋଲେ ତ, ବହୁତ ନାଇଁ ଦି, ବହୁତ ଲମ୍ବା ଭିଡିଓ ହେଇଯିବା କିନି, ତ ସେଥିଲାଗି। ଆଉ ଏଇଟା ହଉଛି ଆମର ପାଖେ ଆସପାସ ଆସିଗଲା ନା, ବାକି ଆମର ପଲିଆ ପାଖରେ ନାଇଁ ସେକା, ଯେନ୍ ଆମର ଓଭର ବ୍ରିଜ ଅଛେ, ସେ ପାଖରେ ପାଣି, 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 ବହୁତ ସାରା ପାଣି ଥିଲା। ସେଟା ହିଁ ଆମର ଆଖରି ରାସ୍ତା ଥିଲା। ଆଉ ସେଟା ଯଦି ନାଇଁ ଯାଇଥିତୁ ବୋଇଲେ ସେଟା ଫିର୍ ଆମକେ ବୁଲି ବୁଲା ଅଲଗା ଗାଁ ଆଡ଼େ ଯିବାର ଥିଲା। ତ କାଣା କହିବି, ଆପଣମାନେ ଭିଡିଓକେ ଆଗକେ ଆଗକେ ଦେଖନ୍। ଏ ମାନୁ, ଏଟା କାଣା ବନ୍ଧ ପୋଖରୀ ହେଇଛି ଲୋ ମା। ହ୍ୟାଲୋ। ଇବାରେ କେନ୍ତା କରମି ଏଟା? ହେଁ? ଆର୍ କେନ୍ ରାସ୍ତା ଅଛି? ହେଁ? ଲୋକ୍ କହି ନି ଦେଲେ କେନ୍ତା, କେନ୍ତା ପାଏନ୍ ଅଛି ଯେ ଏଟା? କେନ୍ତା ଯିମା? ତ ଘରେ ହେଲେ କାକେ ନି ପଚାରୁଛି ତମେ। ଏଇଟା ହଉଛି ଆମର ରାସ୍ତା, ବାକି ପାଣି, ପାଣି। ଦେଖ ଫ୍ରେଣ୍ଡସ୍ ମାନେ, ଆମର ରାସ୍ତା ହଉଛି ଏଇଟା, ବାକି ପାଣି, ପାଣି, କେତେ ପାଣି। ଆମେ ଏବେ ଘରକେ କେନ୍ ଆଡ଼େ ଯିମୁ କେ ଜାନେ। ମତେ ସତରେ ବହୁତ ଡର ଲାଗଲା, ମୋଟର ଲଗେଇକରି ପାଣି ମାର। ଦେଖ ଏଠି କେତେ ପାଣି। ଘରକେ କେନ୍ ଆଡ଼େ ଯିମୁ ଦେଖ। ଇଆଡ଼େ ଆମର ରାସ୍ତା, ଇଆଡ଼େ ଯାଇସୁଁ ଆମେ। ଇ ପୋଲନୁ ଦେଖ। ଦେଖାସି କେତେ ପାଣି ଅଛି, କେନ୍ ଆଡ଼େ ଯିମୁ। ମା, ମୁଇଁ ଥୋ ବେଲା କେତେ କାନ୍ଦି ବଡ଼, ଗୋଟେ ଦିନ ଥିବି ଏନ୍ତା ପାଣି ଏନ୍ତା ହେଇଥିତା କେଁ? କାଲି ରାତି ନାଇଁ ସବୁଆଡ଼େ ବହୁତ ବର୍ଷା ହେଇଛେ ବୋଲିକରି ସିନା ଏନ୍ତା ହେଲା। ଦେଖ, ହେଆଡ଼େ ଯାଇଥିତୁ ଆମେ 2 କିଲୋମିଟର ନେ, ସେଟା ବୁଲି ବୁଲି କରି ଆର୍ ଗୋଟେ ରାସ୍ତା ଆସ୍ଲୁ, ସିରୁଲ ଆରୁ ସେ ଇ ଗାଁ ଦେଇ କରି। କାଁ ଗାଁ ସେଟା ଆର୍ ଗୋଟେ? ହେଁ? ଡୁମେରମୁଡ଼ା। ହେଆଡ଼େ ଦେଇକିନା 10 କିଲୋମିଟର ବୁଲି ଗଲେନୁ। ଫେର୍ ଆମର୍ ମେନ୍, ଆମର୍ ଘର୍ ପାଖେ ଆସ୍ଲା କେ ଆମକେ ପାଏନ୍ ଛେକି ଦେଇଛେ, ଆମେ କେନ୍ ଆଡ଼େ ଯିମୁ ଇଟା? ଇ ପାଏନ୍ ଏବେ ଅଟା ପାଖେ କେତେ ଯିବ? ଏବେ ସସି କେଁ ଇଟା? ଗାଡ଼ି ଛିଣ୍ଡି ଦେଖୁନ୍, କେନ୍ତା ହେବା? ନାଇଁ ବୁଆ, ହେ ଗୋ, ମୋର୍ ପ୍ରାଣ କେ ମତେ ବହୁତ ଡର। ହେଟା ଆର୍ ଆସିଲେ ବିଲ୍ କେନ୍ ଆଡ଼େ ଯିମା ଇଟା? ଘରକେ ଯିମା ହୋ। କାଣା କହେବି ଆପଣମାନଙ୍କୁ, ମୋର୍ ଟେନସନ୍ କେ ଲୁଚେଇବା ଲାଗି ମୁଇଁ ଇଟା ମୁହଁରେ ସ୍ମାଇଲ୍ କରୁଥିଲି ଆଉ ମନ ଭିତରେ ଖାଲି ସାଇ ବାବାଙ୍କୁ ନାଁ ଜପୁଥିଲି। ସେ ଭିତରେ ମୋର୍ ମାଙ୍କର ଫୋନ୍ ବି ବହୁତ ଥର ଆସିଯାଇଥିଲା ନା, ମୋର୍ ମା ବି ବହୁତ ଚିନ୍ତାରେ ଥିଲେ ବେଲେ ଇଆଡ଼େ ବର୍ଷା ବି ହେଇଯାଇଥିଲା ତ ସେଥିଲାଗି। ଆଉ ସାହୁ ବାବୁ ବୋଇଲେ ମୋର୍ ହଜବେଣ୍ଡ ଗୁଟେ ଡିସିଜନ୍ ନେଲେ, ଯେନ୍ ଡିସିଜନ୍ କି କେହି ବି ନାଇଁ ନେବେ, ତ ସେଥିଲାଗି ନା ମୁଇଁ ପର୍ସରେ ରେକର୍ଡିଂ ମୋଡ୍ରେ ଫୋନ୍ ଥିଲା ଆଉ ରଖିଦେଲି। ଭିଡିଓ ଦେଖୁନ୍। ବାହାର କାଦୋ ରାସ୍ତା ପଟା, ଆମର ବାଲ୍ ନାଇଁ ଯାଇ ପାରୁନେ, ବାଲସିକେ ଯିବାଟା। ହେଲେ ଯାଇଛେ ନା। ଆଉ କେମିତି ଅଛି? କେନେ ଡେଗାସୁ, ବେଡ଼ା ହଉଛୁ କା, ଗାଡ଼ି ହଉଥିବା, କେତେବେଳେ ଡେଗାବୁ? ଗାଡ଼ି ବୁଡ଼ଉଛେ କା ଅଧା? ଏ ଚାଲ, ମୁଇଁ ଡେଗେଇ ଦେସି, ଚାଲ। ନାଇଁ, ଇରା ଥିବ ଗାଡ଼ି, ମୁଇଁ ଡେଗାସି, ଇନ୍ଦ୍ରୁ 15 ଭ। ମୁଇଁ ଚାଲି କରି ନାଇଁ। ତମେ କାହାକୁ ଫୋନ୍ କରିଥିତ ବୋଲେ ସିନା ଜାଣିଥିତ। ମୁଇଁ ଜାନିଛେଁ କେ, ପାଏନ୍ ନାଇଁ ଥିବା ଇନେ ବୋଲଛେ ମୁଇଁ। ହେବାଟୁ କେମିତି କେମିତି କରି ଛେଡ଼େନୁ ଇଆଡ଼େ ପତେ। ଲେ ତୋରା ଆସ୍ନୁ, ଲେ ତୋରା ନେ ଧରା ପଡ଼ନୁ। ଆର୍ କେନ୍ ଠିକ୍ ଲାଗି ଚାଲ। ଡେଗେଇ ଦେସି ଚାଲ। ସେ ବୋଲେ ଠିକ୍ ଅଛି ମୋବାଇଲ ଆରୁ। ପାଏନ୍ ଭିଜବା ଆଡ଼େ ବହେ ପଦେ ଚାଲ, ମୁଇଁ ଡେଗେଇ ଦଉଛେଁ ଚାଲ। ଚାଲ। ହେନ୍ତା ଲୋକେ କାଁ କରବ? ଚାଲ, ଉତର। ଉତର। ଏ ଗାଡ଼ିରେ ପଲାମି ନା ଗୁଟେ ଲୋକ ଇଆଡ଼ୁ, ଯେ ହେବା। ବସ୍ କେ ନା ବସ୍। ବୁଆ, ବୋଲ। କାଣା କହ ଫ୍ରେଣ୍ଡସ୍ ମାନେ, ମୁଇଁ ନା ପୁରା ତିନ୍ ତିନ୍ଟା ଟ୍ରେନ୍ ଲାଇନ୍ କେ କ୍ରସ୍ କରି କରି ଚାଲି ଚାଲି ଯାଇଛେ। ବହୁତ ଡର ଲାଗ୍ସି ମତେ ଟ୍ରେନ୍ ଲାଇନ୍ କ୍ରସ୍ କରବାର୍ ଲାଗି। ହେ ଦେଖ, ହେନୁ ପୁରା କ୍ରସ୍ କରତେ ଲାଗଲି ଯେ ଇପତି ସାବୁ ଆନଲେ ଏଇଟା ମତେ ଛାଡ଼ି କରିଦେ। ସେଥିଲାଗି ନା ବର୍ଷା ଦିନେ କେବେ ଗାଁ ନାଇଁ ଯିବ, ସତ୍ କଥା କହୁଛେ। ମୁଇଁ ତାର ଅତି ଜରୁରୀ ଥିଲା ବୋଲି କରି ଇଟା ଗଲି, ନାହେଲେ ଆଉ ବର୍ଷା ଦିନେ କେବେ ନାଇଁ ଯାଏ। ପୁରା କିରିୟା ପାରୁଛେ, କେବେ ବି ନାଇଁ ଯାଏ ବୁଆ। ସତେ ମତେ ଆଜି ବହୁତ ଇଟା ଲାଗଲା। ଆଉ ବାଇକ୍ରେ ଯେନ୍ ମାନେ ଆସିଛନ୍ ନା, ସେମାନେ ସେନେ ଠିଆ ହେଇ ଦେଇଛନ୍, ଅଟକି ଦେଇଛନ୍। ସାହୁ ବାବୁ ବି ନାଇଁ ଆବାର୍ ତା ଏବେ ଯାଏଁ, ଏନେ ଅଛନ୍। ମୁଇଁ ନା ଟ୍ରେନ୍ ଲାଇନ୍ ନେ ଗୁଟେ ଗୁଟେ ଲୋକ୍ କ୍ରସ୍ କରିଦଉଥିସନ୍, ବାକି ମତେ ପାଦେ ଚାଲବାକେ ମୋର୍ ଗୋଡ଼ ହାତ ଯେତେ ଥର ଥରିସି ଯେ ମୁଇଁ କାଣା କହେବି। କେତେ ମୋର୍ ସାଇ ବାବାକୁ, ସବୁ ବାଟେ ବୁଲେଇ କରି ଆସବେ ବୋଲେ ତ ଟ୍ରେନ୍ ଲାଇନ୍ ନେ ଆନି ନାଇଁ ହୁଏ ଗାଡ଼ି ରେ ଆସଲେ। ତ ନାଇଁ, ସେ ବହୁତ ମତେ ଡର ଲାଗଲା, ଏତେ ମତେ ଡର ଲାଗଲା ଯେ ଚାଲବାକେ ମହା କଷ୍ଟ ବହୁତ। ସେଥିଲାଗି ନା ବର୍ଷା ଦିନରେ ବହୁତ ଫାଷ୍ଟ ବୁଲିକିନା ଆସନୁ ଯେ ଗୁଟେ ପାଖେ ପୁଲିଆ ଭାଙ୍ଗିଛେ, ସେଟା ଆର୍ ଗୁଟେ ବାଟେ ଲଇତରାନୁ ବୁଲି କରି ଫେର୍ ଗନୁ। ତାର ପଛେ ଫେର୍ ଆସନୁ ଯେ ଆରୁ ଆମର ଯେନ୍ ଓଭର ବ୍ରିଜ ସେନେ ପାଣି ଜମା ହେଇଛେ, ସେନୁ ଫେର୍ ଆସନୁ ବୋଲ ଅଲଗା ସାଇଡ୍ ନୁ। ତାପରେ ଆସନୁ ଯେ ଟ୍ରେନ୍ ଲାଇନ୍ ତରା ତରା ତରା, ଇ ମତେ ଚିପି ଦବ। ଟ୍ରେନ୍ ଲାଇନ୍ ତରା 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 ଆସନୁ ଜାନଲ। ତାର ପଛେ ମତେ ଟ୍ରେନ୍ ଲାଇନ୍ ନେ ସବୁ ଚାଲ ବେଲେ। ଏବେ ବେଟ। ଆମ୍ମା ଯେନ୍ତା ଡରି ଯାଉଛେ ନେ କହନା, ଖାଲି ଡରି କରି ଖାଲି ଫୋନ ଉପରେ ଫୋନ, ଫୋନ ଉପରେ ଫୋନ ଖାଲି କରୁଛେ। ଧୁଇ ହେଲା ଗାଡ଼ି, ଭଲ ହେଲା। ତ କାଣା କହବ ଫ୍ରେଣ୍ଡସ୍ ମାନେ, ବହୁତ ଟେନସନ୍। ଫିନାଇଲ ଦେଇଛୁ ନି ଦେଖବାର୍ କେ? ହଁ, କେତେବେଲୁ ଘର ଘର କରୁଛେ। ନାଇଁ ଆସେ, ତୋଟା ଷ୍ଟାର୍ଟ ଏକା ନାଇଁ ହୁଏ ନେ। ଏ ଗାଡ଼ି ହଉଛି ଆର, ଆଗେ କର। ଧର, ବ୍ରେକ୍ ଧର, ମୁଇଁ ବସେ। ମୋର୍ ଗୋଡ଼ ହାତ ଥରୁଛି ତ ଟ୍ରେନ୍ ଲାଇନ୍ ହେଲା। ସିଗ୍ନାଲ ଦିଛେ ଏବେ। ହେଁ? ଏବେ ସିଗ୍ନାଲ ଦିଛେ, ଜାନଲ। ମୋର୍ ଗୋଡ଼ ହାତ ଥରୁଛି ମୁଇଁ। ସାବାସ୍ ବୋଲେ ସେଟା ବ୍ୟାଗ୍ ସବୁ ଧରଲେ ମୁଇଁ ଖାଲି ପାଦେ ଚାଲି ଚାଲି ଆସବାକେ ମତେ ଯେତେ କଷ୍ଟ ଲାଗିଛେ ଯେ ମୁଇଁ ଭାବିଛେ ବୋଲେ ତ। ତାର ଫିଲିଙ୍ଗସ୍ ମୁଇଁ ଘରକେ ଗଲେ ଆପଣଙ୍କୁ କହବି। ଏବେ ନା କଥା ନା ବସ, ଆମେ ଘରେ ପାଖେ ହେଇଗଲୁ ନା। ଘରକେ ପହଞ୍ଚି ସାରିଲେ କଥା ବସେ, କଥା ହେଇପାରେ। ତ ରହିଛି ଫ୍ରେଣ୍ଡସ୍ ମାନେ, ଘରେ ଗଲେ ଦେଖା ହେମା। ମୋର୍ ମା ଟିକେ ଫୋନ୍ କରସି, ବହୁତ ମୋର୍ ମା ଚିନ୍ତା କରୁଛନ୍, ତ ସେଥିଲାଗି।